ଭାଇ ଜୁହାର। ଆଶା କରୁଛେଁ କି ସମସ୍ତେ ବହୁତ ଭଲରେ ଥିବେ ଆଉ ସମସ୍ତଙ୍କର ଘରେ ତ ଅଲରେଡ଼ି ନୂଆଖାଇ ଚାଲିଛେ ଦିନ। ତ କେନ୍ତା କାଣା ହେଇଛେ ମତେ କମେଣ୍ଟ ବକ୍ସରେ ଜଣାବେ। ଆଉ ଚାଲୁନ୍ ଦେଖମା ଆମ ଘରେ କେନ୍ତା କାଣା ନୂଆଖାଇ ମନେଇଛନ୍। ଆଉ ଆମ ସମ୍ବଲପୁରିଆ ମାନଙ୍କର ତ ନୂଆଖାଇ ଗୋଟେ ବହୁତ ବଡ଼ ପର୍ବଟେ, ତ ସମସ୍ତେ ବହୁତ ଏନ୍ଜୟ କରିଥିବେ। ତ ଚାଲୁନ୍ ଦେଖମା ଆମ ଘରେ କେନ୍ତା କାଣା ନୂଆଖାଇ ମନେଇଛନ୍। ତ ଇଟା ମୋର୍ ବଡ଼ମା ରେଡ଼ି କରିଦେଲେ ନା ସବୁ ପୂଜା ପୂଜି ଲାଗି। ଇଟା ଧାନ, ମାନେ ନୂଆ ଧାନ ରେଡ଼ି କରୁଛନ୍। ଗୁଟେ ମୋର୍ ବାପା ସମଲେଇ ମନ୍ଦିର୍ ନେଇକିନା ଯିବେ ଭୋଗ ଲଗାବାର୍ ଲାଗି, ଆଉ ଘରେ ମା ଲକ୍ଷ୍ମୀଙ୍କର୍ ନ ଲାଗ୍ବା। ଆଉ ଇଟା ଫୁଲ ସବୁ ରେଡ଼ି ହେଇଗଲାନ। ଆଉ ଇଟା ଚୁଡ଼ା ଖିରିର ଲାଗି ନୂଆ ଚୁଡ଼ା ଗ୍ରାଇଣ୍ଡିଙ୍ଗ ହଉଛେ ଖିରି ବନାବାର୍ ଲାଗି। ସେ ଧାନ ଆଉ ନୂଆ ଚୁଡ଼ାରେ ଖିରି ହେବା ଆମର୍, ଯେନ୍ଟା କି ଆମେ ନୂଆ ଖାଏମୁ। ସମସ୍ତେ ସେ କୁନ୍ଦା କରିକିନା ଖାଏସନ୍, ଆମେ ଖିରି କରିକି ଖାଏସୁଁ। ନୂଆ ଭୋଗଟା ଯେନ୍ ଆମେ ଖିରି ହିସାବରେ ଲଗାସୁଁ। ତ ଇଟା ସବୁ ରେଡ଼ି ହଉଛେ, ବଡ଼ମା ଆମର୍ ତିଆରି କରୁଛନ୍ ସବୁ ଭୋଗର୍ ଲାଗି। ଆଉ ଇଟା ମା ମାନଙ୍କର୍ ବୁଧବାର ଦିନ ବୁଧେଇ ଓଷା ହେସି, ତ ସେଥିର୍ ଲାଗି ବି ଇଟା ଆଜ୍ ବୁଧବାର ଥିଲା ଯେହେତୁ ନୂଆଖାଇ ଦିନ, ତ ସେଦିନ ବୁଧେଇ ଓଷା ବି ଥିଲା, ତ ଇଟା ବଡ଼ମା ଫୁଲମାଲା ଗୁନ୍ଥୁଛନ୍। ଆଉ ଇଟା ନୂଆ ଧାନକେ ଗ୍ରାଇଣ୍ଡିଙ୍ଗ କରିକି ଖିରି କରାହେବା। ଇଟା ମୋର୍ ବାପା ସମଲେଇ ମନ୍ଦିରରୁ ସେ କୁନ୍ଦାଟା ରେଡ଼ି କରିକିନା ନୂଆ ଧାନର ଆଣି ପକାଲେ ସମଲେଇ ମନ୍ଦିରରୁ ଭୋଗ କରିକିନା। ତ ଇଟା ଆମ ଘରେ ଏବେ ଖିରି ରେଡ଼ି ହେଇଗଲା। ତ ବଡ଼ମା ଏବେ ଭୋଗ ଲଗଉଛନ୍ ମା ଲକ୍ଷ୍ମୀଙ୍କର୍ ନ, ଆମର୍ ଇଷ୍ଟ ଦେବୀଙ୍କୁ ଭୋଗ ଲଗା ହଉଛେ। ତ ଭୋଗ ଲାଗିଗଲା, ତାର୍ ପରେ ସବୁ ରେଡ଼ି କରିକିନା ଆମେ ନୂଆ ଖାଏମୁ। ଭୋଗ ରେଡ଼ି ହେଇଗଲା, ତାପରେ ଆମର୍ ଗେଲୁ ବି ପଲେଇ ଆସ୍ଲାନ। ସମସ୍ତେ ପଲେଇ ଆସ୍ଲେନ, ତାର୍ ଏଟିଟ୍ୟୁଡ୍ ଦେଖି ପାରୁଛନ୍ ତ, ବହୁତ ଏଟିଟ୍ୟୁଡ୍ ତାର୍। ଆଉ ସବୁବେଳେ ଇଶାରାରେ କଥାବାର୍ତ୍ତା ତାର୍। ତ ଇଟା ଆମର୍ ଦୁଇ ଜଣଙ୍କର ଟିକେ ଗେଲ ଲାଲ ଚାଲିଛେ। ମତେ ତ ବହୁତ ହି ଭଲ୍ ପାଏସି। ଭୋଗ ଆମର୍ ରେଡ଼ି ହେଇଯାଇଛେ, ଖାଲି ସମସ୍ତେ ଆସ୍ବାର୍ ଅଛେ, କାଏଁଯେ କି ମା ମାନଙ୍କର୍ ବି ଉପରେ ପୂଜା ଚାଲିଛେ, ତ ପୂଜା ସରିଗଲା ପରେ ଆମେ ନୂଆ ଖାଏମୁ। ତ ଇଟା ଦେଖି ପାରୁଥିବେ, ବୁଧେଇ ଓଷା ହଉଛେ, ଆଉ ପାଖ ପଡ଼ୋଶୀ ସବୁ ମା ମାନେ ବି ଆସିଛନ୍। ବହୁତ ଜଣ ଆଏସନ୍, ନୂଆଖାଇ ଲାଗି ଟିକେ କମି ଯାଇଛନ୍, ମାନେ ଘରେ ନୂଆଖାଇ ଲାଗି ସବୁ ତିଆରି ଚାଲିଛେ ତ ନାଇଁ ଆସିପାରି, ନା ତ ଆହୁରି ବହୁତ ଜଣ ଆଏସନ୍। ବହୁତ ଜଣ ଆଏସନ୍ ନା ତ। ଆଉ ଇଟା ବୁଧେଇ ଓଷା ବୁଧବାର ଦିନ ହିଁ କରସନ୍। ତ କେନ୍ କେନ୍ ମାନେ କାହାର କାହାର ମା ମାନେ କରସନ୍ ଯେ ମତେ କମେଣ୍ଟ ବକ୍ସରେ ଜଣାବେ ବୁଧେଇ ଓଷା। ତ ଇଟା ଏମାନେ ପୁଷ୍ପାଞ୍ଜଳି ଦଉଛନ୍ ଆଉ ପୂଜା କରୁଛନ୍। ତ ଇ ପୂଜା ସରଲା ପରେ ମା ମାନେ ସମସ୍ତେ ତଲକେ ଯିବେ, ତାରପରେ ଆମେ ନୂଆ ଖାଏମୁ ମିଶିକରି। ଇଟା ଆମର୍ ଖୁଦୁରୁକୁଣୀ ମାଙ୍କର, ମଙ୍ଗଳା ମାଙ୍କର ବି ସାଇଡ୍ରେ ଅଛନ୍। ତ ଏବେ ନୂଆ ଖାଏବା ଲାଗି ସମସ୍ତେ ରେଡ଼ି ହେଇଗଲୁନ, ସମସ୍ତେ ବସ୍ମୁ ଏବେ ନୂଆ ଖାଏବା ଲାଗି। ଆଉ ମୋର୍ ବାପା ଇଟା ସମସ୍ତଙ୍କୁ ଭୋଗ ବାଢ଼ବେ। ଏଠି ଭୋଗ ଦେଖିପାରୁଥିବେ, ଆମେ ଖିରି ଭୋଗ ଲଗାସୁଁ। ତ ସମସ୍ତେ ଏବେ ନୂଆ ଖାଏମୁ। ଏବେ ମୋର୍ ବାପା ବାଢ଼ବା ଷ୍ଟାର୍ଟ କରିଦେଲେନ ନୂଆ। ସମସ୍ତେ ସେ ପତର୍ ଧରିକିନା ରେଡ଼ି ହେଇଯାଇଛୁ। ବାହାର କରମୁ। ତ ନୂଆ ଖାଇ ସାରିଲା ପରେ ଏବେ ନୂଆଖାଇ ଜୁହାର ଟାଇମ୍ ପଲେଇ ଆସ୍ଲା। ତ ଦେଖିପାରୁଥିବେ, ଆମେ ତ ବହୁତ ବଡ଼ ଫ୍ୟାମିଲି ଆଉ ବହୁତ ଜଣ ଅଛୁଁ। ତ ଯିଏ ଯାର୍ ମାନେ ସମସ୍ତଙ୍କୁ ନମସ୍କାର କରୁଛୁ। ତ ଏଇଟା ଆମର ସମସ୍ତଙ୍କର ଜୁହାର ମୁଡ଼ିଆ ମାରବାର ସରିଗଲା। ତାରପରେ ଆମେ ସମସ୍ତେ ଖାନା ଖାଇମୁ, ବଢ଼ା ହେମା ସମସ୍ତଙ୍କର ଲାଗି। ତ ଆମର ଖାନା ମାନେ ଏଇଟା କ୍ଷୀରି ହେଇଛେ, ଦହି ବୁନ୍ଦି ହେଇଛେ, ତାରପରେ ଏଇଟା ଚନା, ମିକ୍ସ ତରକାରୀ ହେଇଛେ, ଘାଣ୍ଟ ତରକାରୀ ହେଇଛେ, ଭାତ ଆଉ ଡାଲି। ମା ମାନଙ୍କର ଉପାସ ଥିଲା, ତ ସେମାନଙ୍କର ଲାଗି ପରଠା କରାହେଇଛେ। ତ ଏଇଟା ବଢ଼ା ବୁଢ଼ି ସରିଗଲାନ, ଆମେ ଏବେ ଖାଇ ବସ୍ମୁ, ସମସ୍ତେ ମିଶିକରି ଖାଇମୁ। ଆଉ ଖାନା ତ ବହୁତ ହି ଟେଷ୍ଟି ଥିଲା, ବହୁତ ବଢ଼ିଆ ଥିଲା ଖାନା। ତ ଏବେ ରାତିରେ ଆମେ ଛାଡ଼ଖାଇ କରିଛୁ। ତ ଏଇଟା ରାତିରେ ବି ମଟନ୍, ଦେଶୀ ଚିକେନ୍, ଭାତ, ଡାଲି, ଖଟା ସବୁ ହେଇଥିଲା। ତ ଦେଖିପାରୁଥିବେ, ଛାଡ଼ଖାଇ ମନେଇଛୁ ରାତିରେ ଆମେ।